ହ୍ୟାଲୋ ଦୋସ୍ତ, ଦେଖ, ଇଟା ଆମେ ଆଜି ଜଙ୍ଗଲ ଆଡ଼େ ବୁଲି ଆସିଥିନୁ ଯେ ପୁରା ବହୁତ ସୁନ୍ଦର ଲାଗଲା। ଗୁଟେ ପିଆଶାଳ ବୋଲି ଗୁଟେ ଗଛଟେ ଦେଖା ପାଇନୁ, ଯେନ୍ଟା କି ନିକେ ଖଲି ଆଉ ଦନା ତିଆରି ହେସି। ମତେ ବହୁତ ଇଚ୍ଛା ହେଲା ଖଲି ଦନା ବନାବାର୍ ଲାଗି। ମ୍ୟାଡ଼ାମ୍ ଆମର ବନେଇ ଜାନସନ୍ ତ ମତେ ଶିଖେଇଦେମି ବୋଇଲେ। ସେ ବି ତୁଲୁଛନ୍, ମୁଇଁ ବି ତୁଲୁଛେଁ। ଆଉ ତାର୍ ଫୁଲ୍ ଦେଖ କେତେ ସୁନ୍ଦର ହେଇଛେ। ଆଉ ବହୁତ ସୁନ୍ଦର ଲାଗଲା ପୁରା, ଏତେ ଭଲ୍ ଲାଗ୍ସି ଯେ ଦେଖ କେତେଟା ମୁଇଁ ପତର୍ ତୁଲନି। ଆଉ ମ୍ୟାମ୍ ମତେ ଖଲି ଦନା ଶିଖେଇଦେମି ବୋଲି କହିଲେ, ତ ଆଜି ମୁଇଁ ଏବେ ଟ୍ରେନିଂ ନେମି। ମ୍ୟାମ୍ ଇଟା ସବୁ ତୁଲି ଆନିଛନ୍ ଦୁଇ ଜଣ ମିଶିକରି, ଏବେ ମତେ ଶିଖେଇ ଦଉଛନ୍। ସେ ଦୁଇଟା ଖଲି ବନାଲେ, ମୁଇଁ ଗୁଟେ ଖଲି ବନାଲି। ତ ଜାନିଛେଁ ଭଲିଆ ଲାଗୁଛେ, ସେପ୍ ପୁରା ରାଉଣ୍ଡ ରାଉଣ୍ଡ ହେଇଛେ, ସୁନ୍ଦର ହେଲା, ବହୁତ ଭଲ୍ ଲାଗୁଛେ ଖାଇବାର୍ ଲାଗି। ଇନେ ଭାତ୍ କିଛି ବି ଖାଇହେବା। ଦେଖ, ଦନା ବି ବନେଇଛେଁ, ଦନା ବି ମୁଇଁ ଶିଖିଗନି, ମତେ ବହୁତ ଭଲ୍ ଲାଗୁଛେ। ଇନେ ଗଲେ ପଖାଲ୍ ଖାଇମି, ଆଉ ଭାତ୍ ତୁନ୍, ମାନେ ତରକାରୀ ବି ଖାଇ ହେବା, ପଖାଲ୍ ଭଜା ବି ଖାଇ ହେବା। ତାପରେ ଦେଖ, କେତେ ବଢ଼ିଆ ଲାଗୁଛେ ପୁରା ନେଚର୍ର, ମାନେ ନ୍ୟାଚୁରାଲ୍ ଜିନିଷ୍ରେ ଖାଇଲେ ବେଶୀ ଭଲ୍ ଲାଗ୍ସି। ଆଉ ନେକ୍ସଟ ଫେର୍ ମିଲମା ପିଲେ, ଦେଖ।